ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଆଜି ଆମେ ଯିମୁ ପାତାଳୀ ଶ୍ରୀକ୍ଷେତ୍ର କୋଟ ସମଲେଇ, ଯେନ୍ଟା କି ସୋନପୁର ଡିଷ୍ଟ୍ରିକ୍ଟରେ ଅଛେ। ଆଉ ସୋନପୁର ଡିଷ୍ଟ୍ରିକ୍ଟର ଏଟା ଗୁଟେ ଫେମସ୍ ପ୍ଲେସ୍ ଏ, ଯେନୁ କି ଜଗନ୍ନାଥ ମହାପ୍ରଭୁଙ୍କର ପୂଜା ହେସି। ତ ଆମେ ଇହାଦେ ବାହାରି ପଡ଼ଲୁ ଯିବାର୍ ଲାଗି, ଗାଡ଼ିରେ ସମସ୍ତେ ବସ୍ଲୁ। ଆଉ ଆଘେ ମୁଇଁ ଆର୍ ମୋର୍ ଭାଇ ଦୁଇଟା ବସିଥିଲୁ, ଆଉ ପଛେ ଫ୍ୟାମିଲିର ସମସ୍ତେ ବସିଥିଲେ। ଆଉ ତାର୍ପରେ ଆମେ ପେଟ୍ରୋଲ ଟ୍ୟାଙ୍କିରେ ପେଟ୍ରୋଲ ଭରେଇ ନେଲୁ। ତାର୍ପରେ ଫେର୍ ଆମେ ବାହାରି ବସ୍ଲୁ। ଆପଣମାନେ ଦେଖିପାରୁଥିବେ, ଆଜିର ଭ୍ୟୁ ବହୁତ ଭଲ୍ ଅଛେ। ମୌସମ ବି ବାଦଲ ବାଦଲ କରୁଛେ ଯେ ସେଥିର୍ଲାଗି କିଛି ନାଇଁ ଲାଗବାର୍। ଆଉ ଭାଇ ମୁଇଁ ବସି ବସି ପୁରା ବହୁତ ବୋର୍ ହେଇଗଲୁନ, କାଏଁ ଯେ କି ନା ରାସ୍ତା ବହୁତ ଲମ୍ବା ଥିଲା। ଇଟା ହଉଛେ ବିନକା, ଯେନୁ କି ଆମେ ପୂଜାର କିଛି ସାମାନ ନେଇଥିଲୁ। ଆଉ ଇନୁ ବି ବହୁତ ଭିଡ଼ ଅଛନ୍। ଆଉ ଇ ସାଇଡ୍ରେ ଯେତେ ବି ଗାଡ଼ି ଯାଉଛେ ନା, ସବୁ ଏ ସୋନପୁର ଡିଷ୍ଟ୍ରିକ୍ଟ ଆଡ଼େ ହିଁ ଯାଉଛେ। ଆଉ ଫାଇନାଲି ଆମେ ସେ ପାହାଡ଼ର ପାସ୍କେ ପହଞ୍ଚି ଆସ୍ଲୁ। ଆଉ ଇନୁ ପାହାଡ଼ ବହୁତ ଭଲସେ ଦିଶୁଛେ, ଆପଣମାନେ ଦେଖିପାରୁଥିବେ। ଆଉ ପାହାଡ଼ ନା ବହୁତ ବଡ଼ ଏ। ତ ଆମେ ଥରେ ଯାଇ ସାରିଥିଲୁ ନ ସେନ୍କେ, ବଟ୍ ଇଟା ନେକ୍ସଟ ଟାଇମ୍ ଫେର୍ ଆସିଛୁଁ, ଫିର୍ ବି ବହୁତ ଏକ୍ସାଇଟେଡ଼ ଲାଗୁଛେ। ଆଉ ଇଟା ହଉଛେ ସେନର୍ ମେନ୍ ଗେଟ୍। ଆଉ ଗେଟ୍ ଭିତରକେ ଆମେ ପଲେଇ ଆସ୍ଲୁ ନ। ତ ଆମର୍ ଗାଡ଼ି ଇନୁ ଷ୍ଟପ୍ ହେଇଗଲା, କାଏଁ ଯେ କି ଆଉ ଆଗ୍କେ ଗାଡ଼ି ଏଲାଓ ନାଇଁନ। ଦେଖୁନ୍, କେତେ ସାରା ଗାଡ଼ି ଅଛେ ଆଉ ଭିଡ଼ ବି ଆପଣମାନେ ଦେଖିପାରୁଥିବେ। ନେକ୍ସଟ ଟାଇମ୍ ହେତେ ଭିଡ଼ ନାଇଁ ଥାଇ, ବଟ୍ ଇଥର ବହୁତ ଭିଡ଼ ଅଛନ୍। ଆଉ ମାମି ମା ଆଗେ ଆଗେ ଚାଲଲେ ଆଉ ଆମେ ତାକର୍ ପଛେ ପଛେ ଚାଲୁଥିଲୁ। ଆପଣମାନେ ବି ଯଦି କେବେ ସୋନପୁରକେ ଆସୁଛନ୍ ବେଲେ ପାତାଳୀ ଶ୍ରୀକ୍ଷେତ୍ରକେ ସିଓର ଆସବେ, କାଏଁ ଯେ କି ଇଟା ବହୁତ ଫେମସ୍ ମନ୍ଦିର୍ ଏ, ଯେନ୍କେ କି ସମସ୍ତେ ଏନ୍ଜୟ କରବାର୍ ଲାଗି ବି ଆଏସନ୍। ତ ଆମେ ସମସ୍ତେ ଇନୁ ପହଲା ପ୍ରସାଦ ଖାଇଦେଲୁ, ଆଉ ପ୍ରସାଦ ଖାଇ ସାରଲା ପରେ ହାତ ସଫା କରି କରି ଆମେ ଉପରକେ ଚଢ଼ବାର୍କେ ଗଲୁ। ଆଉ ଆପଣମାନେ ଦେଖିପାରୁଥିବେ, ଇନୁ ବହୁତ ଭିଡ଼ ଅଛନ୍। ଆଉ ଇଟା ହଉଛେ ସେ ତିନିଟା ରଥ, ଯେନ୍ଟା କି ପ୍ରସିଦ୍ଧ। ଇ ରଥର ବହୁତ ମାନ୍ୟତା ଅଛେ। ଆଉ ରଥଯାତ୍ରାରେ ବି ଇନୁ ବହୁତ ଭିଡ଼ ହେସନ୍। ଆଉ ଷ୍ଟାର୍ଟିଂ ପଏଣ୍ଟରେ କେତେଟା ସିଢ଼ି ଅଛେ, ବଟ୍ ସିଢ଼ି ପାର କରି ସାରଲା ପରେ ଗୁଟେ ମନ୍ଦିର ପଡ଼୍ସି, ଯେନର୍ ଦର୍ଶନ କି ଆମେ ଆସ୍ଲେ କର୍ମୁ। ତ ଆମେ ଉପରକେ ଚଢ଼ବାର୍କେ ଲାଗଲୁ। ଦେଖିପାରୁଥିବେ ଆପଣମାନେ, ରାସ୍ତା ବିଲକୁଲ ହିଁ ନାଇଁନ, ସବୁ ପଥର ପଥରରେ ଭରା। ଆଉ କେତେ ସାରା ଲୋକ୍ ଉପରକେ ଯାଉଛନ୍ ବହୁତ ଏକ୍ସାଇଟେଡ଼ ହେଇକରି, ଆପଣମାନେ ଦେଖିପାରୁଥିବେ। ଘରୁ ବାହାରଲା ବେଲେ ତ ବାଦଲ ହିଁ କରୁଥିଲା, ବଟ୍ ସେନ୍କେ ଚଢ଼ବାର୍କେ ଯେତେବେଲେ ଲାଗଲୁ, ସେନୁ ବହୁତ ଖରା ହେଉଥିଲା। ଆଉ ଆମେ ଟିକେ ଥକି ଗଲୁ ଆଉ ସେନୁ ଟିକେ ଅଟକି ଦେଇଥିଲୁ। ତାରପରେ ଆମେ ଫାଇନାଲି ଉପରକେ ପହଞ୍ଚି ଆସ୍ଲୁ। ଆଉ ଉପରର୍ ଭ୍ୟୁ ବହୁତ ଭଲ୍ ଅଛେ, ମତେ ଇନୁ ବହୁତ ଭଲ୍ ଲାଗ୍ସି। ଇଟା ଦେଖୁନ୍, ସେ ଗୁମ୍ଫାକେ ଗଲା ରାସ୍ତା, ଯେନୁ କି ବହୁତ ସାରା ଭିଡ଼ ଥିଲେ, ତ ଆମେ ସେନୁ ଟିକେ ଅଟକି ଦେଇଥିଲୁ। ଆଉ ଏତେ ଭିଡ଼ ଥିଲେ ଯେ ନା ଚାଲବାର୍ ଲାଗି ରାସ୍ତା ବି ନାଇଁ ଥାଇ। ତ ଆମେ ଇନୁ କିଛି ଫଟୋ ସୁଟ୍ କରି ନେଇଥିଲୁ, ମହାପ୍ରଭୁଙ୍କର ଦର୍ଶନ କରିଥିଲୁ। ବଟ୍ ଏତେ ଭିଡ଼ ଥିଲା ଯେ ନା ଦର୍ଶନରେ ମୁଇଁ ଭିଡ଼ିଓ ବି କରି ନାଇଁ ପାରିଲି। ତ ଆମେ ଇହାଦେ ତଲକେ ଆସୁଛୁ। ଇଟା ପୁରା ହାଲତ ଖରାପ ହେଇଗଲାନ ଆମର୍ ଖରାରେ। କାଏଁ ଯେ କି ପାହାଡ଼ ନା ବହୁତ ବଡ଼ ଥିଲା ଆଉ ସେଥିରେ କିଛି ରାସ୍ତା ବି ନାଇଁନ, ବହୁତ ସାରା ପଥର ପାର କରବାର୍କେ ଆସବ ତମେ ମାନେ। ଆମେ ଉତରିଲା ବେଲେ ବି ବହୁତ ସାରା ଲୋକ୍ ଯାଉଥିଲେ ତେଲ୍। ଆଉ ଇନୁ ଯିବାର ଆସବାରେ ନା ଇନୁ 2ରୁ 3 ଘଣ୍ଟା ଲାଗି ଯାଏସି। ଆଉ ଇନର୍ ନେଚର୍ ବହୁତ ଭଲ୍ ଅଛେ, ଆପଣମାନେ ଦେଖିପାରୁଥିବେ। ଆଉ ମୁଇଁ ତ ନେଚର୍ ଲଭର୍ ଏ, ମୁଇଁ ନେଚର୍କେ ବହୁତ ଭଲ୍ ପାଏସି। ତ ତାରପରେ ଆମେ ବାହାରି ପଡ଼ଲୁ ଠେଙ୍ଗୋ ଡ୍ୟାମ୍ ଯିବାର୍ ଲାଗି, ଯେନ୍ଟା କି ପାତାଳୀ ଶ୍ରୀକ୍ଷେତ୍ରନୁ 7 କିଲୋମିଟର ଦୂରେ ଅଛେ। ଆରୁ ଇ ଜାଗାକେ ନା ଜ୍ୟାଦାତର ବର୍ଷା ମାସେ ହିଁ ସମସ୍ତେ ବୁଲି ଆଏସନ୍, କାଏଁ ଯେ ନା ବର୍ଷା ମାସେ ଇନୁ ବହୁତ ସାରା ପାନି ହେସି। ଆଉ ଇନୁ ବହୁତ ବଡ଼ ଗ୍ରାଉଣ୍ଡ ପଡ଼ିଛେ, ଆପଣମାନେ ଦେଖିପାରୁଥିବେ, ବହୁତ ଭଲ୍ ଲାଗୁଛେ। ପାନି ବି ବହୁତ ସାରା ଅଛେ ଇନୁ। ଇନୁ ବୋଟ୍ ବି ଥିଲା, ବଟ୍ ଖରାର ଲାଗି ଆଉ ଟାଇମ୍ର ଲାଗି ଆମେ ନାଇଁ ଯାଇ ପାରିଲୁ। ବଟ୍ ଇନର୍ ଭ୍ୟୁ ମତେ ବହୁତ ଭଲ୍ ଲାଗଲା। ଆଉ କହେସନ୍ କି ରାତି ଇଟା ଆଉ ବି ଖାସ୍ ଦିଶସି ଲାଇଟିଂର ଲାଗି। ତ ଆମେ ତ ଇହାଦେ ମର୍ଣ୍ଣିଂରେ ଯାଇଛୁଁ, ତ ହେତେ କିଛି ଜାନି ନାଇଁ ପାରଲୁ। ଇନୁ ହେତେ ଭିଡ଼୍ ଭି ନାଇଁ ଥାଇ, ସେଥିର୍ଲାଗି ଆମେ ବହୁତ ଭଲସେ ବୁଲି ପାରଲୁ ଇ ଜାଗାରେ। ଆଉ ଇତାର୍ ପରେ ଆମେ ମା ମେଟାକାନୀ ଦର୍ଶନ କରି ବି ଯିମୁ। ଇ ଜାଗାର ଖାସିୟତ୍ ଇଟା ଯେ ଇନ ଆପଣମାନେ ବହୁତ ସାରା ପାନି ଦେଖି ପାରବେ। ତାର୍ ପରେ ଆମେ ମା ମେଟାକାନୀ ମନ୍ଦିର୍କେ ପଲେଇ ଆସ୍ଲୁ। ଆଉ ମନ୍ଦିର୍ ବି ବହୁତ ଭଲ୍ ଥିଲା। ଆଉ ଭଗବାନଙ୍କର ଦର୍ଶନ କରି ଆସ୍ଲା ପରେ ଆମେ ଗଲୁ ଗୁଟେ ପାର୍କକେ, ଯେନ୍ଟା କି ହେ ସାମ୍ନାରେ ହିଁ ଅଛେ। ଆଉ ଇଟା ପୁରା ମେଟାକାନୀ ମନ୍ଦିରର ଲୁକ୍ ଆପଣମାନେ ଦେଖିପାରୁଥିବେ, ମନ୍ଦିର ବହୁତ ଭଲ୍ ଅଛେ। ଆଉ ଭିତରର୍ ଫଟୋ ମୁଇଁ ନାଇଁ କରି, କାଏଁ ଯେ କି ଭିତରେ ଫଟୋ ଏଲାଉ ନାଇଁନ। ତ ଆମେ ବାହାରକେ ପଲେଇ ଆସ୍ଲୁ। ଆଉ ଆମେ ଇହାଦେ ଯିମୁ ପାର୍କକେ ବୁଲି। ଆଉ ପାର୍କ ନେକ୍ସଟ ଟାଇମ୍ ନା ବନ୍ଦ ହେଇଥିଲା, କାଏଁ ଯେ କି ଆମେ ବହୁତ ଲେଟ୍ରେ ଯାଇଥିଲୁ। ତ ଇଟା ହଉଛେ ପାର୍କକେ ଯିବାର ରାସ୍ତା। ପାର୍କ ମନ୍ଦିରନୁ ଟିକେ ଦୂରେ ଅଛେ। ଆଉ ଇଟା ହଉଛେ ପାର୍କର ଭ୍ୟୁ। ପାର୍କର ପାସେ ଗୁଟେ ସୁଇମିଂ ପୁଲ୍ ଟାଇପର ଅଛେ, ଯେନୁ କି ବହୁତ ସାରା ପାନି ଅଛେ। ଆଉ ଇଟା ହଉଛେ ପାର୍କର ଗେଟ୍। ପାର୍କ ଦେଖିପାରୁଥିବେ ଆପଣମାନେ, ବହୁତ ଭଲ୍ ଅଛେ। ତେନ୍ ଆମେ ଇଥର ବି ପାର୍କକେ ଯାଇ ନାଇଁ ପାରଲୁ, କାଏଁ ଯେ କି ବହୁତ ଲେଟ୍ ହେଇଯାଇଥିଲା ନା। ତ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ।